ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଇଟା ଦେଖନ୍, ଆମେ ବୁଲି ଆସିଛୁଁ ଇଟା ଟିକେ ବାହାରକେ। ଆଉ ତାର୍ ନଜାରାଟା ଟିକେ ଦେଖନ୍, କେତେ ସୁନ୍ଦର ପୁରା ଅଛେ। ଦେଖ ପୁରା ଇଟା ସେ କଥାରେ କହେସନ୍ ନାଇଁ କେଁ, ସୁନ୍ଦର ତୃପ୍ତିର ଅବସାଦ ନାହିଁ, ଯେତେ ଦେଖୁଥିଲେ ନୂଆ ଦିଶୁଥାଇ। ଇଟା ଦେଖନ୍ ସବୁ କେତେ ବଢ଼ିଆ ବଢ଼ିଆ ପୁରା ସିନ୍ ଅଛେ। ଦେଖ। ଏତେ ପୁରା ଭଲ୍ ଲାଗୁଛେ। ଏଟା ଦେଖ, ପୁରା ଛୋଟ୍ କୁଡ଼ିଆଟେ ଅଛେ। ବହୁତ୍ ପୁରା ଏଟା ଶାନ୍ତ ପରିବେଶ। କେତେ ସୁନ୍ଦର ପୁରା ଦେଖ, କେତେ ସୁନ୍ଦର ଭିଉ ଆସୁଛେ, ବହୁତ ସୁନ୍ଦର ଲାଗୁଛେ ଯେନ୍ତା। ଦେଖିଲେ ଭାବଲି, ଏନ୍କେ ମୁଇଁ ଆସିଛେ ଯେତେବେଲେ ମୋର୍ ମନଟା ଖୁସ୍ ଲାଗୁଛେ, ତାହାବେଲେ ଦେଖମା ଆମର୍ ସବସ୍କ୍ରାଇବର, ଭିଉଅର୍ସ ମାନେ ଯେନ୍ମାନେ ଅଛନ୍, ସେମାନକେ ସମସ୍ତଙ୍କେ ମୁଇଁ ବି ତାକର୍ ମନ୍ ଟିକେ ଖୁସ୍ କରାମି ବୋଲି ଭାବିନେଲି। ଆଉ ଇହାଦେ ମୁଇଁ ଟିକେ ଭିଡ଼ିଓ କରିନେସି ବଏଲି ଆଉ ଭିଡ଼ିଓ କରୁଛେଁ। ଦେଖନ୍ ବଗ୍ ବଗୁଲି ମାନେ କେନ୍ତା ଉଡ଼ି ଯାଉଛନ୍। ଦେଖଲେ, କେତେ ସୁନ୍ଦର ଭିଉ ଆସୁଛେ। ଇଟା ହଉଛେ ଆମର୍ ମିଛାପାଲିର ଗୁଟେ କାଣା ବନ୍ଧ କହେସନ୍, ବନ୍ଧର ନାଁ ତ ମୁଇଁ ନାଇଁ ଜାନି, କିନ୍ତୁ ଇଟା ବଡ଼୍ ବନ୍ଧଟେ ଅଛେ, ବନ୍ଧରେ ବହୁତ ଭଲ୍ ଲାଗ୍ସି। ଦେଖ, ଇଟା ବନ୍ଧ ପାଖେ ଗୁଟେ ଅଛେ ଆମର୍ କାଣା କହେସନ୍ ଯେ, ଇଟା ଆମର୍ ଅଛେ ଦେଖ, ଫଲିଛେ ଇଟା କଣ୍ଟି କୁଇ। ଆମର୍ ଇଟା ପୁରା ଖାଇବାର୍ ଲାଗି ମସ୍ତ ଖଟା ଖଟା ଲାଗ୍ସି ଆଉ ଭଲ୍ ଲାଗ୍ସି। ଦେଖନ୍ କଣ୍ଟି କୁଇ। ତାପରେ ଇଟା ଯିମା ଦେଖ, ଇଟା ସେ କାଣା କହେସନ୍, ଅମରିକା ସବୁ ଲାଗିଛେ ଇଟା ବନ୍ଧ ସାଇଡ୍ ସାଇଡ୍ କେ। ବନ୍ଧ ସାଇଡ୍ କେ ଯିମା ବେଲେ ଇଟା ପାଏମା, ଇଟା ଗୁଟେ ଧାନ୍ ଖଲା। ଧାନ୍ ଖଲାରେ ରଖିଛନ୍ ଧାନ୍ ଟା। ବର୍ଷା ହେଇଛେ ବେଲକେ ରେ ବୁଆ, ଚାଷୀର୍ ଦୁଃଖ୍ ଆଉ ନି କହନ। ଇଟା ଦେଖ, ଧାନ୍ ମାନେ ସବୁ ତାଙ୍କର୍ ଭିଜି ଯାଇଛେ। ଭିଜି ଯାଇଛେ ଧାନ୍ ବେଲକେ ଇଟା ଆନିକିନା ଶୁଖଉଛନ୍ ରେ ବୁଆ। ଇ ବର୍ଷା ହେଇଛେ, ଖେତେ ନେ ଅଛେ ଯେତେ, ପାଏନ୍ ଯେତେ ଅଛେ ଖେତେ, ଆର୍ ଇ ଚାଷୀର୍ ଆଖିରୁ ନି କହନା ରେ ବୁଆ, ଲୁହ ଅଛେ ସେତେ। ଯେନ୍ ବର୍ଷା ହୁକାକେ ନି କହନ, ଇଟା ଧାନ୍ ଶୁଖାବାର୍ ଲାଗି ତୟାରୀ କରୁଛନ୍। ଧାନ୍ ଶୁଖେଇଛନ୍। ପାଏନ୍ ବର୍ଷା ହେଇ ବସ୍ଲା କେ ଦେଖ, ଗଛେ ଗଛେ ବି କାଣା ଇଟା ଆମର୍ ଆସିଗଲାନ, କାଣା କହେସନ୍ ଯେ, ଚାଁର୍ ବଉଲ୍। ଯେନ୍ଟା ଇଟା ଚାଁର୍ ବଉଲ୍ ଆସିଛେ, ବହୁତ ବଢ଼ିଆ। ଇଟା ଆଉ 2 ଦିନ୍କେ ଫଲି ନେବା ନା।